ଭାଇ, ଗଣେଶ ପୂଜା ପାଖକେ ପଲେଇ ଆଇଲାନ, ଚାଲୁନ୍ ଆଜି ମୂର୍ତ୍ତି ଦେଖି ଯିମା, ଠିକ୍ ଅଛେ? ମୂର୍ତ୍ତି ମାନେ ଦେଖାମି ଆପଣଙ୍କୁ, ରେଟ୍ ଫେଟ୍ ସବୁ ବତାମା, କେତେ ଟଙ୍କା କାଣା ଅଛେ କାଣା ନାଇଁ, ଆସୁନ୍। ତ ଇଟା ଆମେ ପଲେଇ ଆଇଲୁନ ଇଟା ବେହେରାମାଲ ପାଖକେ। ଇଟା ଦେଖୁନ୍, ଇଟା ଷ୍ଟାର୍ଟିଂରୁ ଦେଖେଇ ଦଉଛେଁ ଆପଣଙ୍କୁ। 8ରୁ 10,000 ଭିତରେ ଦେଖୁନ୍, ଏଇ ମୂର୍ତ୍ତି ମାନେ 8ରୁ 10,000 ଭିତରେ ଇଟା ମାନେ ଅଛେ। ଇଟା ବି ବହୁତ ବଢ଼ିଆ ପ୍ରକାରରେ ବନା ହେଇଛେ ପୁରା। ଇଟାକେ ଆହୁରି ସଜାବଟ ଦେବେ ବୋଲି କହୁଥିଲେ ସେମାନେ। ଆହୁରି ମୋତି, କେତେ କାଣା ହୀରା ମୋତି ଲଗାବେ ଏଠାନେ। ହୀରା ବେଲେ ଅସଲି ବାଲା ନାଇଁ, ଆମର୍ ସଜାବଟ ବାଲା ହୀରା। ଇଟା ବି ଗୁଟେ ଦେଖୁନ୍, ତାଙ୍କର୍ ଉପରେ ସାପ୍ ଇଟା ଅଛନ୍, ପଞ୍ଚ ନାଗେଶ୍ୱର। ବହୁତ ବଢ଼ିଆ ହିସାବରେ ଇଟା ବନାବେ, ମତେ ଯାହା ଲାଗୁଛେ। ଇ ଗଣେଶ ବାବାର ପଦ୍ଦି ଗୁଟେ ପରଭା ବନା ହେଇଛେ। ଇଥିରେ ବି ବହୁତ କିଛି ଲାଗବାର ଅଛେ। ତାଙ୍କର୍ ସାମ୍ନାରେ ଇଟା ଗୁଟେ ଗଣେଶ ବାବା। ହାତେ ବନାବାଟା ବହୁତ କମ୍ ଦେଖବାର୍ ଲାଗି ମିଲସି, ଲେକିନ୍ ଇଟା ବି ହାତେ ବନା ହେଇଛେ ବହୁତ ସାରା। ଇଟା ମାନେ ବନା ହେବା, ତାର୍ ପୁଆଲ ମାନେ ସବୁ ବନେଇ ଦେଲେନ, ହାତ ଗୋଡ଼ ସବୁ ସେପ୍ ଦେଇ ସାରଲେନ। ଖାଲି ତାର୍ ଉପରେ ମାଟି ଉପରେ କାମ କରବାର ଅଛେ, ତାର୍ ପରେ କଲର ଫଲର ବହୁତ କିଛି କାମ ଅଛେ ତାର୍ ଉପରେ ବି। ଇଟା ବନି ସାରଲା ପରେ ଆପଣ ଭାବି ବି ନାଇଁ ପାରନ୍ କି ଇଟା ସେଇଟା ଥିଲା ବୋଲିକିରି। ଇଟା ଦେଖୁନ୍, ଇଟା ଜଗନ୍ନାଥ ଭଗବାନର ଗୁଟେ ବନା ହଉଛେ। ଇଟା ସବସେ ବେଷ୍ଟ ବାଲା ମୋର୍ ହିସାବରେ ହେବା ଇଟା। ଦେଖୁନ୍, ଇଟା ବଡ଼ ବଡ଼ ଆଖି ଦୁଇ ସାଇଡରେ ବନା ହେଇଛେ, ଦୁଇ ହାତେ ହାତ ଦେଖ, ବହୁତ ବଢ଼ିଆ ବନବା ଇଟା। ଜଗନ୍ନାଥ ଭଗବାନର ଇଟା ଅବିକଲରେ ବନବା ଗଣେଶ ମୂର୍ତ୍ତି। ତାରପରେ ଇଟା ଦେଖୁନ୍, ଗୁଟେ ଆମର୍ ରାଜା ଯେନ୍ଟା ଝାରସୁଗୁଡ଼ାର, ଆପଣ ଦେଖିଥିବେ, ଝାରସୁଗୁଡ଼ା ଝଣ୍ଡା ଛକର ଟିକେ ଆଗକେ ଗୁଟେ ମୂର୍ତ୍ତିଟେ, ପୁରା ତାର୍ ଡିଜାଇନରେ ବନା ହଉଛେ। ଇଟା ଦେଖୁନ୍, ଦୁର୍ଗା ମାର ଡିଜାଇନ ଟାଇପର ବନା ହଉଛେ, ତ୍ରିଶୂଲ ଧରିକରି ବନାବେ। ଇଟା ଦେଖୁନ୍, ଗୁଟେ ଆମର୍ ଛୋଟା ଗଣପତି। ସବସେ ବେଷ୍ଟ ଲାଗଲା ମତେ ଇଟା। ସବୁଥିରୁ ବହୁତ ବଢ଼ିଆ ଲାଗଲା। ପୁରା ପୁରା ହାତର ହିଁ କାମ ହଉଛେ, ପୁରା ହାତ, ପୁରା ଅର୍ଡର ବାଲା ଇଟା। ମୂଷାକେ ଧରିକରି ଅଛନ୍ ଭଗବାନ। 35,000 ଇଟା କହୁଥିଲେ, 35,000 ଟଙ୍କାରେ ଇଟା ବନା ହେଇଛେ। ଆସୁନ୍, ଇଟା ଆମର୍ ବଡ଼ ମୂର୍ତ୍ତି ମାନେ ଦେଖମା ଏଛିନି। ପ୍ରକାରର ବନେଇଛନ୍। ବହୁତ ବଢ଼ିଆ ବନା ହେଇଛେ ଇଟା, ହାତେ ସବୁ ଲଗା ହେଇଛେ। ପଛଆଡ଼େ ଦେଖୁନ୍, ଡିଜାଇନ ଟିକେ ବହୁତ ବଢ଼ିଆ ଅଛେ। ଏବେ ଚାଲୁନ୍, ବଡ଼ ମୂର୍ତ୍ତି ଦେଖମା ଅଛି। ବଡ଼ ବଡ଼ ମୂର୍ତ୍ତି ମାନେ ଦେଖମା। ଇଟା ଗୁଟେ ଦେଖୁନ୍ ବଡ଼ ମୂର୍ତ୍ତି। ତାଙ୍କର ବାଲ୍‌କେ ଜଟା ଟାଇପର ବନେଇଛନ୍ ଇଟା। ତାଙ୍କର ପାଖେ ଆଉ ଗୁଟେ ଇଟା ଆମର୍ ଶିବାଜୀ ଦ ବସ୍ ବନେଇଛନ୍ ପୁରା। ଦେଖୁନ୍, ଦୁଇ ସାଇଡରେ ଗୁଟେ ଗୁଟେ ସିଂହ ଅଛନ୍ ଇଟା। ରାଜଗଦ୍ଦିରେ ବସୁଛନ୍ ଶିବା ରାଜେ। ଜୟ ଶିବା ରାଜେ। ଇଟା ଗୁଟେ ଦେଖମା ଭାଇ, ମୂଷା ପୁରା ତୁହୁରି ବଜେଇକରି ଇଟା ଡାକୁଛନ୍, ଦେଖୁନ୍ ଇଟା। ମୂର୍ତ୍ତି ଉପରେ ସବୁଥିରୁ ବଡ଼ ମୂର୍ତ୍ତି ଇଟା ଲାଗୁଛେ ମତେ। ଆଉ ପରଭାରେ ବେଶୀ ବଡ଼ କରିଥିବାର ମୂର୍ତ୍ତି ହଉଛନ୍ ଇଟା। ଦେଖୁନ୍, କେତେ ବଢ଼ିଆ ଡିଜାଇନ ବନା ହେଇଛେ ଇଟା। ରାକ୍ଷସର ମୁଡ୍ ଦିଆ ହେଇଛେ ଉପରେ। ତ ଚାଲୁନ୍, ରେଟ୍ ମାନେ ଟିକେ ବୁଝିଦେମା। ଇତାର ମୂଷା ଇନେ ଅଛେ ଦେଖୁନ୍। ସିଂହାସନରେ ବସିଛନ୍ ଗଣପତି ବାବା, ୱେଲକମ୍ କର୍ମା। ଇଟା ଦେଖୁନ୍, ଆମର୍ ଶିବ ବାବାର ଜଟାଧାରୀ ହିସାବରେ ବନା ହେଇଛେ ଇଟା। ବହୁତ ବଢ଼ିଆ ବନା ହେଇଛେ। ଇନ ବି ସିଂହ ଦୁଇଟା ଲାଗିଛେ ଦେଖୁନ୍, ଇଫାଲେ ଗୁଟେ, ଇଫାଲେ ଗୁଟେ। ମୂଷା ବାବା ଇନେ ଅଛନ୍। ଇନ ଆଉ ଗୁଟେ ସିଂହର ଛାଲ ଉପରେ ବସିଛନ୍, ଇଟା ବାଘର ଛାଲ ଉପରେ। ତ ଇଟା ବାଇପାସ୍‌ର ଟିକେ ଜଷ୍ଟ ଆଗକେ ପଲେଇ ଆସବେ, ଝାରସୁଗୁଡ଼ା ପାଖେ ଆମର ବାଇପାସ୍ ପାଖେ ଅଛେ ଇଟା। ମେନ୍ ରୋଡ୍‌କେ ଲାଗିକରି ଅଛେ। ମେନ୍ ରୋଡ୍ ବି ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, କାର୍ ପାର୍ଲର ତାର ପାଖେ ଅଛେ। ଆମର୍ ବେହେରାମାଲ ଛକ୍ ହଉଛେ ଇଟା। ତାଙ୍କର କଣ୍ଟାକ୍ଟ ନମ୍ବର ବି ଅଛେ ଇନେ, ଆପଣ ନେଇ ପାରନ୍।